ଆଜି ହେଲା ମୋର୍ ଲାଗି ସ୍ପେଶାଲ ଡେ। ଆର୍ ମୁଇଁ ଇଟା ସକାଳୁ ଡ୍ୟୁଟିରୁ ବାହାରି ପଡ଼ଲି, ନାଇଟ୍ ଡ୍ୟୁଟି ଥିଲା, ସକାଳୁ ସକାଳୁ ବାହାରି ପଡ଼ଲି ଡ୍ୟୁଟିରୁ। ଆର୍ କାଣା କାଣା କରବି ଆଜି ମୁଇଁ ସ୍ପେଶାଲ ଡେରେ, ସବୁ ଜାଗା ଦେଖେଇବି। ଏଟା ଆମେ ଡ୍ୟୁଟିରୁ ବାହାରି ପଡ଼ଲି, ଆର୍ ସିଧା ଘର୍ ପଳେଇ ଆସଲି ମୁଇଁ। ଘର୍ ପଳେଇ ଆସିକରି ଡାଇରେକ୍ଟ ଗାଧବା ଲାଗି ପଳେଇ ଗଲି। ଆର୍ ବାଥରୁମ୍ରୁ ଗାଧି କରି ସିଧା ପଳେଇ ଆସଲି। ଗାଧି କରି ପଳେଇ ଆସଲା ପରେ ଟିକେ ଫ୍ରେଶ୍ ଫ୍ରେଶ୍ ହେଇଗଲି ଘରେ ପୂଜା କରବା ଲାଗି। ଫାର୍ଷ୍ଟରେ ମୁଇଁ ଘରେ ଟିକେ ପୂଜା କରିଦେସି, ସ୍ପେଶାଲ ଡେ ନା, ଘରେ ଟିକେ ପୂଜା କରିଦେସି। ଏମିତି ତ ସବୁଦିନ ପୂଜା କରସି ଏକା, ବାକି ବି ଘରେ ପୂଜା କରି ସାରଲା ପରେ ଡାଇରେକ୍ଟ ମୁଇଁ ମନ୍ଦିର ଯିବା ଲାଗି ରେଡି ହେଇଗଲି ମନ୍ଦିର। ଆଉ ବଜରଙ୍ଗବାଲି ମନ୍ଦିର ଯିବାର ଅଛି ଫାର୍ଷ୍ଟରେ ଆଗ, କାଏଁଯେ କି ଭଗବାନକେ ଟିକେ ଦର୍ଶନ କରବାର ଅଛି ନା, ସେଥିର୍ଲାଗି ମୁଇଁ ବଜରଙ୍ଗବାଲି ମନ୍ଦିର ବି ପଳେଇ ଆସଲି। ଆରୁ ଜୟ ବଜରଙ୍ଗବାଲି। ବଜରଙ୍ଗବାଲି ମନ୍ଦିରରେ ଟିକେ ପୂଜା କରି ସାରଲା ପରେ ନେଇସେ କି ଭଗବାନକେ ଟିକେ ଆଶୀର୍ବାଦ ମାଗଲି ଯେ ଏନ୍ତି ମୁଇଁ ସବୁଦିନ ଥିସି, ସବୁ ସାଙ୍ଗମାନର ସଙ୍ଗେ ବି କଥାବାର୍ତ୍ତା ଫେସବୁକରେ ବି ହେସି, ଆର୍ ସବୁ ଲୋକ୍ ଗୋଟେ ଭିଡିଓକେ ଲାଇକ୍ ଗୋଟେ ଆର୍ ସେୟାର ଗୋଟେ ବି କରନ୍। ଆର୍ ଏନ୍ତି ପୂଜା କରି ସାରଲା ପରେ ନେଇସେ କି ସିଧା ମୁଇଁ ପଳେଇ ଆସଲି କେନେ କି ଶନି ମନ୍ଦିର। ଶନି ମନ୍ଦିର ପଳେଇ ଆସଲି, ଶନି ମନ୍ଦିର ନେ ବି ଟିକେ ଦର୍ଶନ କରିଦେଲି, ଶନି ମହାରାଜକେ ଦର୍ଶନ କରିକି ଘରକେ ପଳେଇ ଆସଲି। Thank you. ଆର୍ ଶ୍ରୀନୁ ମତେ ବର୍ଥଡେ ୱିଶ୍ କଲା। ଆରୁ ଆକ୍ଚୁଆଲି ଆଜି ମୋର୍ ବର୍ଥଡେ, ସେଥିର୍ ଲାଗି ଏକା। ଆରୁ ଶ୍ରୀନୁକେ ବି ଟିକେ ଗେଲ କରିଦେଲି, ଆଜି ସେ ଶୋଇଥିଲା କି ନି, ସେଥିର୍ ଲାଗି ଏକା। ସକାଳୁ ସକାଳୁ ମନ୍ଦିର ପଳେଇ ଯାଇଥିଲି ମୁଇଁ। ଆର୍ ଲାଡୁକେ ବି ଟିକେ ଧରଲି, ଗେଲ କରିଦେଲି, କାଏଁଯେ କି ମୋର୍ ଦୁଇଟା ଛୁଆକେ ଟିକେ ଗେଲ କରବି ମୁଇଁ ଏନ୍ତି କରି କରି। ଆରେ ଭିଡିଓ ଗୋଟେ ଦେଖିକରି ଲାଇକ୍ ଗୋଟେ, କମେଣ୍ଟ ଗୋଟେ, ସେୟାର।